ହାଏ ଫ୍ରେଣ୍ଡ ମାନେ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା ଅଛି ଆପଣମାନେ ବି ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଜି ଦେଖମା ନୂଆ ଭିଡିଓଟେ। ପହଲା ଚ୍ୟାନେଲକେ ସବସ୍କ୍ରାଇବ୍ ଆରୁ ଲାଇକ୍ କରିଦେବ, ଯେନ୍ ମାନକେ ନୂଆ ହେଇକି ଭିଡିଓ ଯିବା, ଆରୁ ବେଲ୍ ଘଣ୍ଟିକେ ଟିକେ ପ୍ରେସ୍ କରିଦେଇଥିବ। ଦେଖନ୍, ଇଟା ମ୍ୟାଟ୍ ଟିକେ ବନା ହଉଛେ, ପୁରା ଟିକେ ଗୋଲ କରା ପଡ଼ବା। ପୁରା ଗୋଲ। ଦେଖୁନ୍, ପୁରା ଗୋଲ କରବାର ପଡ଼ସି ମ୍ୟାଟ୍କେ। ହେଇଗଲା ଦେଖ, ପୁରା ଗୋଲ ହେଇଗଲା ଦେଖ। ଏଟାକେ ଚକ୍କେ ନେମା। ଏଟା ଦେଖ, ସେ ମେସିନ୍ ଚକ୍, କାଲି ଯେନ୍ ଭିଡିଓ କଲାଟା ପୁରା ଏନ୍ତା କରିଦେବା। ଦେଖ, ପୁରା ମଝି, ପୁରା ସେଣ୍ଟରରେ ଦେଖ, ମଝିରେ ପୁରା ରହବା। ଏଟା ହେଲା, ସବୁ କରି ସାରିଲା ପରେ ତାପରେ ସୁଇଚ୍ ଦେମା। ସୁଇଚ୍ ଦେବାର ଆଗରୁ ଗୁଟେ କଥା ଫେର୍ କହି ଦଉଛେ, ପୁରା ଆମର ଭିଡିଓକେ ଲାଷ୍ଟ ତକ୍ ଦେଖବ। ଆର୍ ନୂଆ ଯଦି ଫ୍ରେଣ୍ଡ ମାନେ ଯଦି ଆମର ଭିଡିଓ ଗଲେ ବେଲ୍ ଘଣ୍ଟି ଟିକେ ପ୍ରେସ୍ କରିଦେବ ଆର୍ ସବସ୍କ୍ରାଇବ୍ ଟିକେ କରିଥିବ, ଇ କଥା ନି ଭୁଲବ। ଆମର ନୂଆ ନୂଆ ଭିଡିଓ ଆପଣ ପାଖକେ ପହଞ୍ଚି ପାରବା, ଆପଣମାନଙ୍କର ପାଖକେ। ଆଜ ଦେଖ, ଷ୍ଟାର୍ଟ ହେଲା, ଚାଲୁ ହେଲା ଚକ୍। ରଖିଦେବ ଟିକେ। ଦେଖ, ଏନ୍ତା ପୁରା ଘିଚି ଦେବ, ଏଟା ହେଲା। ତାପରେ ଇହାଦେ ଦିଆଲି କାଚି କେନ୍ତା ବନାସନ୍, ସବା ଦେଖ। ମୁଁ ବି ଏଇଟା ମେସିନ୍ ଚକ୍ରେ ପହଲା ବନଉଛେଁ, ଫାର୍ଷ୍ଟ ଟାଇମ୍ ବନଉଛେଁ, ଆଗରୁ କେବେ ବନେଇ ନି ଥାଇ। ମୋର୍ ସାଦା ଚକ୍ ହେଟା ଢବା ହେଇଛି। ଦେଖ। ଦେଖ, ଏଟା କାଚି ହେଇଗଲା। ପୁରା ଗଡ଼ବାର୍ ଲାଗି ପୁରା ଭଲ୍ ଲାଗୁଛେ ବୋ, ଔଷଧ ବହୁତ ଲାଗୁଛେ। ପୁରା ଫାର୍ଷ୍ଟ ଟାଇମ୍ କରିଥିନି, ଯେତେ ପଇସା ଦେଇଛେ, କିଛି ନି ସେଇଟା ପଇସା ଦେଖିଲେ। ପୁରା ଗଡ଼ବାର୍ ଲାଗି। ତାପରେ ଅଖଣ୍ଡ ଗୁଟେ ବନେଇ ଦଉଛେ ଦେଖ। ନୂଆ ନୂଆ ଟିକେ ଗଢୁଛେ କିନି ଅଡ଼ର ଲାଗୁଛେ ଏଠି। ବୋଇଲେ ସେ ଚକେ ଗଲାଟା ପିନ୍ଧାବାର ଶରୀର ରହୁଛେ ଏଇଟା। ଅଖଣ୍ଡ କାଚି ହେଇଗଲା। ଦେଖ, ଏଟାକେ ବୋଲସନ୍ ଅଖଣ୍ଡ କାଚି। ନୂଆ ନୂଆ ଟିକେ ଭଲ୍ ଲାଗୁଛେ ବୋ, ଯେ ଗଡ଼ବାର୍ ଲାଗି। ହେଲା।